ଗାଇସ୍, ଇଟା ବନି ବନା ଲେଖେ ସାନୁ। ଇଟା ଯାଉଛେଁ ଏବେ ଖାଇବାର୍। ଦେଖ, ସବୁ ଲୋକ୍ ଖାଆ ପିଇ କରୁଛନ୍ ଇଥାନେ। ଇନେ ଆସ୍ଲା ବେଲେ ବସି ଦେଇଛନ୍, ଦେଖ କେନ୍ତା। Hey guys, welcome back my new vlog. ଇଟା ଶିବମ, ଇନେ ବାହାରୁଛୁ, ଇଟା ନର୍ଲା ଯିବା। କାଁ ଯେ ମୋର୍ ମୋବାଇଲ୍ ଟେ ବିକବା ଅଛି ତ, ସେଟା କାଜେ ଯିମୁ ଏବେ ନର୍ଲା। ଆଉଛନ୍ ଆମର୍ ଭାଇ ମାନେ କେତେଟା ନେବା କାଜେ ମୋବାଇଲ୍। ଯାଉଛୁ, ଚାଲ ଦେଖାମି ତମକେ ନର୍ଲା ଯାଇକିନା କାଁ କାଁ କରୁଛୁ କାଁ କାଁ। ଦେଖ, ଶିବ ବି ବାହାରିଲାନ, ଶିବ ଗାଡ଼ି ଯାଇଛି, ଇଟା କବାଟ କୁଟି ଦଉଛୁ। ଘରେ କେନ୍ ନାଇଁ ନା, କାଁ ଯେ ଡାଡି ଯାଇଛନ୍ ଆମର ଯେନେ ଘର ବନା ସେନେକି, ମମ୍ମି ମିଟିଂ ଅଛି, ଆଉ ସୁମନ ଭାଇ ତାର୍ ଡ୍ୟୁଟି ଗଲାନ କାହିଁକି, ସେଟା କାଜେ ଆମେ ଏବେ ଯାଉଛୁ ନର୍ଲା ଟିକେ, ଚାଲ ଯିମା। ଇଟା ଫାଇନାଲି ବାଲିପଡ଼ା ଆଇସାନୁ, ଦେଖ, ଇଟା ବାଲିପଡ଼ା ନ ଅଛୁ ଇଟା। ହଁ, ବସ୍ ଯାଉଛେ ଭବାନୀପୁର, କାଁ ଗୋଟେ ଆଇବା ପରେ ସେଟା ଭବାନୀପାଟଣା ଭାଇ ବସ୍ ଦେଇଛନ୍, ସେଟା ନେବା ଅଛି, ଜୁଗିଛୁଁ ଇଟା। ଜୁଗିଛୁଁ ଇଟା, ବସ୍ ନାଇଁ ଆଇବା ତାହେଲେ ବୋଧେ, କେତେବେଲେ ଆଇବା ଯେ ବସ୍ ଭବାନୀପୁର, ଜୁଗିଛୁଁ ତ। ଇଟା ଏବେ ସ୍ୱାତି ଲୋକେସନ୍ ଦେଖ, ଶିବ ଯାଇଛେ ଏଟା, କାରଣ ଟିଫିନ୍ ଟୁଫାନ୍ ଆନି ଯାଇଛେ ଯିବାଟା। ଦେଖ, ଆମର କାହ୍ନା ମାନେ ବି ଯାଇଛନ୍, ବାବୁ ମାନେ। ତାଙ୍କର ରେଜଲ୍ଟ ଭଲ୍ ହେଇଛେ, ମିଠା ମୁଠି ଧରିକିନା ଯାଉଛନ୍, ପୁରାପୁରି ଖୁସି ନ ଅଛନ୍। ଦେଖ, ଆଇଛୁ। ଏଇ ଟିଫିନ୍ ଟୁଫାନ୍ କିଣି ସାରିନୁ, ଦେଖ, ଏଟା ଟିଫିନ୍ କିଣି ସାରିନୁ, ଏବେ ଯାଉଛୁ ବସ୍ କେ ଯାଉଛୁ। ଚାଲ, ଦେଖଉଛେ ତମକେ। ଆମେ କୌଣସି ଏଟା ଉତରାନୁ, ଦେଖ, ଭିଡ଼ିଓ ନାଇଁ ବନେଇ ପାରେ, କାଁ ଯେ ପଇସା ପତ୍ର ବି ଦେବାର ଅଛି, ଉତରାବାର ଅଛି, ଉତରା ଉତରି କନୁ ଏଟା। ଏବେ ଘରକେ ବାହାରୁଛୁଁ, ଘରକେ ଯିବାକେ। ଚାଲ ଯିମା ଘରକେ ଯାଇକିନା ଦେଖଉଛେଁ। ବୁନ୍ଦି। 1 hour later. Guys, ଇଟା ଘରକେ ଆଇଲା ପରେ ଯାଉଛୁଁ ଏବେ ଇଟା ଭୁଜି ଗୁଟେ ଖାଇ ଯିବା ଅଛି ଆମ ଗାଁଟେ। ଦେଖ, ଆମେ ତିନି ଲୋକ୍ ଯାଉଛୁଁ, ଇଟା ତିନି ଲୋକ୍। ଚାଲ ଯିମା, ତମେ ବି ଚାଲ, ଦେଖଉଛେ ତମକେ କେନେ କେନେ ଭୁଜି କରୁଛନ୍, କେନ୍ତା କାଁ କରୁଛନ୍। କଣ ଭୁଜି ଗୁଟେ ଅଛି ତ ହେଟା ଯାଉଛୁଁ। ଇଟା ଆମ ଗାଁ ନେ ଅଛି, ବନ୍ଦପଡ଼ା ନ ଅଛି। ଚାଲ। ଯେ ଡମ୍ବର ଖାଇବୁ? ହଁ, ଖାଇଛୁ ତ, ଆମେ ବି ଖାଇଛୁ। ବ୍ରାହ୍ମଣ ପିଲା ଖାଇମୁ କିଛି ନାଇଁ। ଚାଲ, ବ୍ରାହ୍ମଣ ନାକା ରାନ୍ଧି। ଚାଲ ଯିମା, ଦେଖାମି ତମକେ ଯାଇକିନା। ଗାଇସ୍, ଇଟା ଦେଖିପାରୁଛ, ଦୁଇ ତିନିଟା ମିଶୁଛନ୍ ଆମର ସାଙ୍ଗେ ମିଶି, ଏଇଟା ଭାଇନା ମାନେ ଯା। ଆମେ ବି ଏଇଟା ଯାଉଛୁ, ସାଙ୍ଗେ ମିଶିକିନା ଯାଉଁ ବୋଇଲା ଯାଉଛନ୍ ଏଇଟା। ଆଇସ୍କ୍ରିମ୍ ବି ଆନିଛନ୍। ଆଇସ୍କ୍ରିମ୍ କିଏ ମଗାଉଛି? ଚାଲ ମଗାଅ। ଅଙ୍କୁଶ, ଅଙ୍କୁଶ ଭାଇ ମଗାବେ ଏବେ ଆଇସ୍କ୍ରିମ୍। ଲାଇଟ୍ ଅଫ୍ କର, ଲାଇଟ୍ ଜଲାଇଛି ବାବୁ, ଲାଇଟ୍ ଜଲୁଛି ତାର ମୋବାଇଲର। ଆର୍ ତାର ଭିଭୋ ମୋବାଇଲ୍ କେ ଭଲ ନାଇଁ, ମୋଟୋରୋଲା କେ। ଗାଇସ୍, ଇଟା ଅଛେ ଭୁଜି, ଇଟା ଅଛେ ଭୁଜି, ଇଟା ଯାଉଛୁଁ ଇଟା ସବୁ। ଗାଇସ୍, ଦେଖିପାରୁଛ, ଏଣ୍ଟ୍ରି କରୁଛୁ ଇଟା। ଚାଲ ଏବେ। କେନ୍ ବାଟେ କାଣା ଲେଖା ଲେଖି ଚାଲିଛି? ହଁ, ଏଇ ବାଟେ। ଗାଇସ୍, ଇଟା ଯାଉଛୁ, ଲେଖି ଲୁଖା ଯାଉଛୁ ନାକି, ଚାଲ ଯିମା। ଗାଇସ୍, ଇଟା ବନି ବନା ଲେଖେ ସାନୁ। ଇଟା ଯାଉଛୁ ଏବେ ଖାଇବାର୍। ଦେଖ, ସବୁ ଲୋକ୍ ଖାଆ ପିଇ କରୁଛନ୍ ଇଥାନେ। ଇନେ ଆସ୍ଲା ବେଲେ ବସି ଦେଇଛନ୍, ଦେଖ କେନ୍ତା। ଆଗେ ମାଂସ ଦଉଥିଲି, ଏବେ ଦାଲ ଧରେଇ ଦେଇଛେ। ଆର ଥର ଭାବୁଛେ ପାନ୍ ଦେମି ବୋଲି। ଆର ଥର କେ ତୁଇ ଡାଲ ଦେବୁ, ଡାଲ ଦଉଛେ, ପାନ୍ ଦେବୁ। ଗାଇସ୍, ଦେଖ ଏଇନା ଆମର ଭାଇ ମାନେ ବସିଛନ୍ ସବୁ। ପକଉଛନ୍ ପଟି କେନ୍ତିଟା ଗୋଟେ, ତିରପାଲ କେ ପକେଇ ଦଉଛନ୍ ଆମର କାଜି ପଟି। ଏ, କାଁ କରି ହେଇଛ ଏଇନେ କି? ତମେ ଦୁଇଟା କାଇଁ ହେଇଛ ଏଇନେ, କୁହ ତ ଟିକେ। ତମେ ଦୁଇଟା କାଇଁ ହେଇଛ? ମୁଇଁ ତ ମାଂସ ଖାଇ ହେଇଛି, ମୁଇଁ ଛେଲ୍ ମାଂସ ଖାଇ ହେଇଛି। ନାଇଁ, ନାଇଁ, ତୁଇ ଶୁଣି ପିଲା, ତୁଇ ଶୁଣି ପିଲା। ଗାଇସ୍, ଇଟା ବସବା ଖାଇବେ ଯାଉଛୁ ଇଟା। ବସବା ଯାଉଛୁ ଇଟା। ଇ ଜବ୍ ଖାଇବା ପରେ, ତିନି ଗନା ଖାଇବା ପରେ, ତିନି ଗନା। କାଁ କର? ଏଟା ବସିକି କେନ୍ତା। ଆମକୁ ଭାଇ ଦଉଛନ୍ ଏଇଟା ଭାତ ନେକେ। କାଣା ଭାଇ ଦଉଛ, କେନ୍ତା ଲାଗୁଛେ ଭାତ ଦେବାନି ତମକେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଏବାଟେ ଆମର ବବା ମାନେ ଦଉଛନ୍, ହଁ, ବବା ମାନେ ଦଉଛନ୍। ଦିଦି ସାରିଲେନ, ଦେଖ, ଏଇଟା ଖାଇବା ଆରମ୍ଭ କରମୁ ଏବେ। ଚାଲ, ଫାଇନାଲି ଖାଇ ଖୁଆ ସାନୁ ଦେଖ। ସେ ଲୋକ୍ ହାତ ଜୁତା ଦି ସାନୁ, ଏଇନା ଦି ଜଣ ପକେଇ ପୁକା ହାତ ଧୁଇ ଦଉଛନ୍, ସବୁ ଲୋକ୍ ହାତ ଧୁଇ। ତୋର ବାପା କେନ ଅଛେ? ଆଇଲା ନା? ହଏ, ହଏ। ଗାଇସ୍, ଦେଖ, ଏଇଟା ଯାଉଛୁ ଏବେ। ଆମର ବିଲେ ଜକ୍ ହେଇଯିବ ସବକନୁ। ଏଇଟା ଯାଉଛୁ ଏବେ, ଆମେ ଘରକେ ଯିମୁ ଏବେ। ଚାଲ, ଦେଖଉଛେଁ ବାଟେ କାଁ କାଁ କରୁଛେଁ। ଏଇଟା ଆମ ଗାଁ ତ। ଚାଲ। ଏଇଟା ବାହାରି ଦେଖ। ଲୋକ୍ ବେଶୀ ନାଇଁ ନା ଏବେ। ଆଇସ୍କ୍ରିମ୍, ଏ ଆଇସ୍କ୍ରିମ୍ କିଏ ଖୁଆଉଛ କୁହ? ଆମର ଅଙ୍କୁଶ ବାବୁ ଖୁଆବେ ଏବେ, ଫୋନ୍ ପେ ମାରବେ। କାଁ ବୋଲଛୁ ବାବୁ ଅଙ୍କୁଶ? ହଁ? ମାରବୁ କି ନି? ଫୋନ୍ ପେ ଥିଲେ କରିଦେ। ଫୋନ୍ ପେ ଖୋଲିଦମା ଗୁଟେ। ଏଇଠି କହୁଛନ୍ ଏ ବାଟେ ପିଲାମାନକେ ତ। ନା ବି ସବୁ ଲୋକ ଡାଉନଲୋଡ୍ କରୁଛନ୍, 15 ଟଙ୍କା ଖାଇଥିବେ। ମଗଉଛନ୍ ଏଇଟା, ଦେଖିପାରୁଥିବ, ଆମର ଆଇସ୍କ୍ରିମ୍ ମଗଉଛେ ଏଇଟା। ଶିବ ମଗଉଛେ ପରେ ଆଇସ୍କ୍ରିମ୍ ଖାଇମୁ ଏଇଟା। ଦେଖ, ଚାରିଟା ମାଗୁଛେ କେନ୍ତା କିନା। ଚାରିଟା କାଢ଼ି ଦିଅ। ଦିଅ, କାଢ଼ ନା, ଅଛୁ ନା। ଏ, ହୀରା ବେଟେ। ଏ, ହୀରା ବେଟେ। ହଁ, ହୀରା ବେଟେ ଏଇଟା। ଆନ୍ ଜଲଦି ଆନ୍, ଖାଇମା ଜଲଦି। ଗାଇସ୍, ଦେଖିପାରୁଥିବ ଏଇଟା ଖାଉଛୁ ନା। ମଗେଇଛେ ଆମର ଶିବ ଏଇଟା। ଦେଖ, ବିଲେଇ କେନ୍ତା ଖାଉଛେ, ଦେଖ ବିଲେଇକେ। ପିଟ ସରା, ପିଟମା ଏଇଟାକେ। ଆଉ ଏମାନେ ଖାଉଛନ୍ ତ। ହଁ ଦେ, ଆମର ବାବୁକେ ଦେଖ। କାଣା ବାବୁ? ତୋର ନାଁ ଅମର। ଗାଇସ୍, ଭୁଜି ଭୁଜା ଖାଇକି ଆନୁ, ଆଇସ୍କ୍ରିମ୍ ଗୁଟେ ମଗାଲା ଶିବ, ଖାଇଦେନୁ। ଏଇଟା ଏବେ ଯାଉଛୁ ଘରକେ। ଆଉ ଭଲ ଲାଗିଲେ ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲା। ଆଉ ଗୋଟେ ଭିଡ଼ିଓ ଦେଖାମା। Thank you for watching.